ଆରେ ତୁମକୁ ମାନଙ୍କୁ ଗୁଟେ କଥା କହୁଛେଁ କେଁ ଯିବେ କି ଟୁକେଲ ଲାଗି ପାଗଲ ନାଇଁ ହେବୁ ରେ ହିରୋ, ନା ଚନ୍ଦ୍ରମୁଖୀ ନା ପାରୋ, ଯାହାକେ ଭେଟଲୁ ତାହାକେ ଲାଇନ ମାରୁ। ଆରେ କିଛି ତ ରିଆକ୍ସନ ଦିଅ। ହଁ? ଇଟା କାଁ ରିଆକ୍ସନ ବେ? ଆରେ ମୁସ୍କିଲ ହେ। ତମେ ଆପଣ ଶ୍ରୀମତୀ ଶ୍ରୀମାନ ମାନେ ଶ୍ରୀଯୁକ୍ତ କେନ୍ ଆଡ଼େ? କାହାକେ ଲାଇନ ମାରୁଥିଲ? ଯାହାକେ। କାହାକେ? ଯାହାକେ ତାକେ ଲାଇନ ନାଇଁ ମାରବାର କଥା ବୋଲି ଇମାନଙ୍କୁ ବୁଝାଉଥିଲି। ନନସେନ୍ସ ମାନେ କାଁରେ? ଯାହାକେ ତାକେ ଲାଇନ ମାରୁଛନ୍, ପିଲାମାନେ ବିଗିଡ଼ି ଗଲେ ନା, ପୁରା ଆମର ପରମ୍ପରା, ସଂସ୍କୃତି, ସଂସ୍କାରକେ ଭାଙ୍ଗି ଦେବେ ଇମାନେ। ଛି, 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 ଛି। Hi, darling. Hi. How are you? I'm fine. You? କାଁ ଭାଷା ଥି ଗୁଟେ ଉଡ଼େଇ ଦେଲେ ଯେ ଇ ଲୋକ୍ ବୁଝି ପାରଲେ ହେଲେ ତ କାଣା କହେବୁ ଯେ? ଖଡ଼ିଆ ଭାଷା ଏ କି କିସାନ ଭାଷା ଏ ଯେ? ର ତ ମୁଇଁ ବି ପଦେ ମାରି ଦେଖସି, ଭାଇଲ୍ ଲାଗୁନ୍ ଲାଗୁନ୍ ଲାଗିଯିବା। ତାମକୁ କଟି ଅଲେ ଏଲଦର ବାରଲା ମାରଲା ଦିନ। ଏ ଘର ଡେମନସନ୍, ଡେମନସନ୍। ତୁଇ କାଣା କହୁଛୁ ରେ? ଏବେ କାଁ ଭାଷା ଥି କଥା ଲାଗଲ ବେଲେ ମୁଇଁ ବି ପଦେ ଛିଙ୍ଗଲେଇ ଦେଖସି କହେଲି ଗା। ତୁଇ ତୋର୍ ମୁହଁକେ ବନ୍ଦ ରଖ ତ ଭାଇ। ତୁଇ ଭାଙ୍ଗ ମାଗି ଦଉଛୁ ଇଠାନେ। ଦେଖ ଗା। ଏ ନର୍ମଦା, ଏକରା ହୁକରା ବି ଜାନଲେ ମାରି ଦେବା। ବୋଲେ ବୋଲେ ଥା। ହଁ, ମୁଇଁ କଲେ କଲେ ଅଛେଁ। ଦେଖ, କଥା ଲାଗତେ। ଇଟା କିଏ? ଆରେ, ଇଟା ମୋର୍ ଜିଗରି ଦୋସ୍ତ ଘନ। ଘନ କହେସି, ଘନ ବେଡ଼ା କବୁ। ହଁ, ତୁଇ ବେଡ଼ା ହଉଛେ, ମୁଇଁ ସବକେ ବୁଲବି ଆଉ କହେବି କେଁ ବେଡ଼ା ହଉଛେ।